ଆଜି ଆମେ ଦେଖମା ସମ୍ବଲପୁରୀ ଡ୍ରେସ୍ ସେଟ୍, ଅରିଜିନାଲ ପାଟ, ହାଫ୍ ଟିସୁ, ଫୁଲ୍ ଟିସୁ, ମିକ୍ସ ପାଟ, ପାଟଲି ପାଟ, ବାପ୍ତା ପାଟ। ଆମେ ସବୁବେଲେ କହେମା କି ଭଲ୍ ଜିନିଷ୍ ନଉ, କ୍ୱାଲିଟି ବାଲା ଜିନିଷ୍ ନଉ। 100-200ଟା ସମ୍ବଲପୁରୀରେ ମ୍ୟାଟର ନାଇଁ ରଖେ, ଯେହେତୁ ଇଟା ସୌକିଆ ଜିନିଷ୍ ହେ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ମୁଇଁ ଆଶିଷ ଆପଣମାନଙ୍କୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବହୁତ ଭଲରେ ଥିବେ। ତ 2-4 ଦିନ ହେଲା ମୁଇଁ ଭିଡ଼ିଓ ଅପଲୋଡ଼ କରି ନାଇଁ ପାରୁଥିଲି, ଘରୁଆ ବିହାଘର ପ୍ରୋଗ୍ରାମ ଥିଲା। ଏଥର ମୁଇଁ ଭିଡ଼ିଓ ରେଗୁଲାର ଅପଲୋଡ଼ କରମି। ତ ଆଜି ଆମେ ଏ ଭିଡ଼ିଓରେ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆଜି ସବୁଥରର ବାଗି ଆଜି ଟିକେ ନାଇଁ କରୁ, ଟିକେ ଡିଫରେଣ୍ଟ କର୍ମା। ଆଚ୍ଛା। କାହିଁକିରି ଭିଡ଼ିଓ ଟିକେ ଲମ୍ବା ହେଇଯାଏସି। ହଁ। ତ ଆଜି ଆମେ ଡିସାଇଡ୍ କରିଛୁଁ ଯେ ଡ୍ରେସ୍ ସେଟ୍ ଆଉ ପାଟ ଆଉ ବାପ୍ତା, ଇ ତିନିଟା ଜିନିଷରେ ଫୋକସ୍ କର୍ମା। ଚଲୋ, ଠିକ୍। ଆଉ ଗୁଟେ ଜିନିଷ ଦେଖୁନ୍, ଜିନିଷ ଜାନି ରେଟ୍ ଥିସି, କ୍ୱାଲିଟି ଜାନିକରି ରେଟ୍ ଥିସି। ଆମେ ନାଇଁ କହେବାର୍ ଯେ ଆପଣଙ୍କୁ ଇ ଜିନିଷ ଧରୁନ୍, ଆପଣଙ୍କୁ 200 ଅଧିକା ଲାଗ୍ଲା। ଆମେ ଆପଣଙ୍କୁ ଫୋର୍ସ ନାଇଁ କରବାର୍ ଯେ ଆମର୍ନୁ ନଉନ୍ ବୋଲି। ଆପଣଙ୍କୁ ଠିକ୍ ଲାଗୁଛେ, ଆମର୍ କ୍ୱାଲିଟି ଯେନ୍ ମାନେ ଜାନୁଛନ୍, ଯେନ୍ ମାନେ ଘିନୁଛନ୍, ସେମାନେ ହିଁ ଜାନି ପାରବେ। ଆଉ କମ୍ପେୟାର କରୁନ୍, ଖାଲି ରେଟ୍ କେ କମ୍ପେୟାର କଲେ ନାଇଁ ହୁଏ, କ୍ୱାଲିଟି ଆଉ ଜିନିଷ କେ କମ୍ପେୟାର କରୁନ୍, ତାରପରେ କହେବେ ଯେ ହଁ, କେନ୍ତା ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଖାଲି ରେଟ୍ ସାଙ୍ଗେ ଆମେ କମ୍ପେୟାର କର୍ମା, ଇନୁ 50 ଅଧିକା, ସେନୁ 100 କମ୍ ଅଛେ, ତ କ୍ୱାଲିଟି କେ ବି ଦେଖୁନ୍। ହଁ, ତାରପରେ ଆମେ ଜାନି ପାରମା। ଇଟା ଦେଖମା, ଦେଖୁନ୍ ସପ୍ତା ପରେ, ଇଟା ଦେଖୁନ୍ ଗ୍ରୀନ୍ ରେ ବ୍ଲାକ୍ କମ୍ବିନେସନ୍ ଅଛେ। ଆଚ୍ଛା, ଦେଖୁନ୍। ଇତାର ଦାମ ଆସବା 3600 ଟଙ୍କା। 3600। 3600 ଟଙ୍କା। ଦେଖୁନ୍। ଦେଖୁନ୍, ଇ ଡ୍ରେସ୍ ଦେଖୁନ୍, ଇ ଡିଜାଇନ କେ କମ୍ପେୟାର କରୁନ୍। ଆଉ ଇଥିରେ କପଡ଼ା 2.40 ରହୁଛେ। ଆଚ୍ଛା। ପ୍ୟାଣ୍ଟ କପଡ଼ା 2 ମିଟର ରହୁଛେ, ହଁ। ଓଢ଼ନିଟା ଫୁଲ୍ ଲେନ୍ଥ ରହୁଛେ। ଆଚ୍ଛା। ଇ ଡ୍ରେସ୍ କପଡ଼ା କେ ଡିଜାଇନ ସାଙ୍ଗେ କମ୍ପେୟାର କରୁନ୍, ରେଟ୍ ଯଦି ଜହ ଅଛେ ବେଲେ ଆପଣମାନେ ଆମକୁ କହିପାରବେ। ଠିକ୍, ଠିକ୍, ଠିକ୍। ତ ଇଟା ହେଲା ଡ୍ରେସ୍ କପଡ଼ା। ତାରପରେ ଇଟା ଗୁଟେ ଦେଖୁନ୍, ସପ୍ତା ଟେରାକୋଟା ଡିଜାଇନ ର। ଇଟା ଓଢ଼ନି ବି ଦେଖୁନ୍। ଇଟା ଡିଜାଇନର ଓଢ଼ନି ଅଛେ। ଆଚ୍ଛା, ଧଡ଼ିର ବାନ୍ଧ ରହୁଛେ ନାଇଁ କି? ହଁ। ଇତାର ରେଟ୍ ହଉଛେ 4000 ଟଙ୍କା। 4000 ଟଙ୍କା। 4000 ଟଙ୍କା। ଦେଖୁନ୍ ଡ୍ରେସ୍ କପଡ଼ା। ଦେଖୁନ୍ କାମ କେନ୍ତା ରହୁଛେ, ଆଉ ଦେଖୁନ୍ କାମର କେତେ ସଫା ରହୁଛେ। ତାରପରେ ଇଟା ଦେଖୁନ୍, ରାମା ଗ୍ରୀନ ରେ ଡ୍ରେସ୍ କପଡ଼ା। ୱାଓ, ପୁରା ସାଇନିଂ କଲେକ୍ସନ୍। ଇତାର ଦାମ ଆସବା 3700 ଟଙ୍କା। 3700 ଟଙ୍କା, ହଁ। ଆଚ୍ଛା, ଇ କଲେକ୍ସନ୍। ଆର୍ ଯେନ୍ ମାନେ କମେଣ୍ଟ କରୁଛନ୍ କି ରେଟ୍ ଜହ ଅଛେ, ସେ ପୁରା ପ୍ରୁଫ୍ ଦଉନ୍ ଯେ ଇ ଜାଗାରେ ଇ ଡ୍ରେସ୍ କପଡ଼ାଟା ରେଟ୍ କମ୍ ଅଛେ। ତେବେ ଏଇକରି ଆମେ ଜାନି ପାରମା। ଆଚ୍ଛା, ଖାଲି କମେଣ୍ଟ କଲେ ନାଇଁ। କମେଣ୍ଟ କଲେ ନାଇଁ ହୁଏ। ଇଟା ଦେଖମା ଗୁଟେ, ହଁ। 2900 ଟଙ୍କା ଦେଖୁନ୍। ହଁ, ହଁ। 2900 ଟଙ୍କା। ହଁ। ପୁରା ଫଟୋ ସହିତ ଦଉନ୍, ହଁ, ଯେ ଇ ଜାଗାରେ ଇ ଡ୍ରେସ୍ କପଡ଼ାଟା କମ୍ ଅଛେ ବୋଲିକି। ତେବେ ଆମେ ଜାନି ପାରମା। ଠିକ୍। ତାର ବାଦେ ଦେଖୁନ୍, ଆପଣମାନେ ସମ୍ବଲପୁରୀ କେ ସମାନ କଲେ ନାଇଁ ହୁଏ। ଗଧା ଗୁଡ଼ା କେଭେ ସମାନ ନାଇଁ ହେଇପାରେ। ହେନ୍ତା ଦେଖୁନ୍, ଫୁଟପାଥରେ ବି କପଡ଼ା ବିକ୍ରି ହଉଛି। 2000 ଟଙ୍କାରେ ବି ଶାଢ଼ୀ ମିଲବା, ଶୋରୁମ୍ ରେ 10,000 ବି ମିଲୁଛି। ଲେକିନ୍ ଫରକ ରହେସି। ଫରକ ରହେସି। ସବୁ ସମାନ ନାଇଁ ଥାଏ। ସବୁ ବୁନକର ଯେନ୍ ମାନେ ନାଇଁ ହୁଅନ୍। ଆକ୍ଚୁଆଲ ରେ ସମ୍ବଲପୁରୀର ଶୌକିନ ଆଉ ଯେନ୍ ମାନେ ଆକ୍ଚୁଆଲ ସମ୍ବଲପୁରୀ ପିନ୍ଧୁଛନ୍, ସେମାନେ ହିଁ ଜାନି ପାରବେ କପଡ଼ାରେ ଫରକ ରହେସି। ଫରକ ରହେସି। ହଁ, ଫରକ ରହେସି। ସେଥିଲାଗି ରେଟ୍ ରେ ବି ଫରକ ରହେସି। ଦେଖୁନ୍, କଲର କ୍ୱାଲିଟି ରହୁଛେ, ସୂତାର କ୍ୱାଲିଟି ରହୁଛେ, ହଁ। ବୁନାର କ୍ୱାଲିଟି ରହୁଛେ। ଇତାର ଦାମ ବି ଆସବା 3600 ଟଙ୍କା। 3600 ଟଙ୍କା। ହେଇପାରେ ଆପଣମାନଙ୍କୁ ଇ ପ୍ୟାଟର୍ନ ରେ ଦୁସରା ଠାନେ ମିଳିଯିବା ଶସ୍ତା ଦାମରେ, ଲେକିନ୍ କ୍ୱାଲିଟି ନାଇଁ ଥାଏ, କ୍ୱାଲିଟି ବି ମ୍ୟାଟର କରସି। ଇଟା ଦେଖମା 2900 ଟଙ୍କା, ଦେଖ, 2900। 2900 ଟଙ୍କା। ଠିକ୍। ଆଚ୍ଛା, ମୁଇଁ ଆଜ୍ଞା ପଦେ ପଚରାମି ବୋଲୁଥିଲି, ହଁ। ଭାବି ନଉନ୍ ମତେ ଇ ପ୍ୟାଟର୍ନଟା ଭଲ୍ ଲାଗିଗଲା। ହଁ। ତ ମୁଇଁ ତ ଜାନି ନାଇଁ ପାରବାର୍ ଇନସାଇଡ୍ ଇତାର ମାନେ କେନ୍ତା ମ୍ୟାଚିଂ ରହୁଛେ। ଆଚ୍ଛା, ଆମେ କେନ୍ତା ତାର ଇଟା ଦେଖୁନ୍, ଇଟା ଟପ୍ କପଡ଼ା ଅଛେ। ତାରପରେ ଇଟା ପ୍ୟାଣ୍ଟ ଆସବା ବ୍ଲାକ୍ କପଡ଼ା। ଇଟା ପ୍ୟାଣ୍ଟଟା, ଆଉ ଇଟା ଓଢ଼ନି ମ୍ୟାଚିଂ କରା। ଇଟା ତ ଦେଖିଦେଲେ, ଲେକିନ୍ ସବୁ ତ ଦେଖାବାର ନାଇଁ, ତାର ଲାଗି କେନ୍ତା ସୁବିଧା କରିଦେବେ? ସବୁ ବେଲେ ଇଥିରେ ତ ଆଉ ହେନ୍ତା କିଛି ନାଇଁ ନ। ହଁ। ଧରୁନ୍ ଯାହାକେ ଇଟା ଭଲ୍ ଲାଗଲା, ହଁ। ଇତାର ସ୍କ୍ରିନଶଟ ଦେବେ, ହଁ। ତାର ଫୁଲ୍ ଫଟୋ, ହଁ। ୱିଥ୍ ପ୍ରାଇସ୍ ଆମେ ତାଙ୍କୁ ଦେଇଦେମୁ। ଆଚ୍ଛା, ଆଚ୍ଛା, thank you so much. ତ ଇତାର ଦାମ ଆସବା 3800 ଟଙ୍କା। ଇଟା 3800 ଟଙ୍କା। 3800 ଟଙ୍କା। ଠିକ୍, ଠିକ୍, ଠିକ୍। ଇଟା ଗୁଟେ ଦେଖମା, ବହୁତ ବଢ଼ିଆ ନୂଆ ଟାଇପ୍ ର ଡିଜାଇନ ଅଛେ। ସବୁ ଡ୍ରେସ୍ ସେଟ୍ କେ ତ ଖୋଲି ଖୋଲି ଦେଖେଇ ନାଇଁ ହୁଏ। ହଁ। ଭିଡ଼ିଓ ବହୁତ ଲମ୍ବା ହେବା। ହଁ। ଆପଣମାନଙ୍କୁ ଟିକେ ଇତାର ଦାମ ଆସବା 3600 ଟଙ୍କା। 3600 ଟଙ୍କା। 3600। ଦେଖୁନ୍, ଇଟା ଗୁଟେ ଛତା ଲେଖା ଡିଜାଇନ ରହୁଛେ। ହଁ। 3600 ଟଙ୍କା। ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ବାନ୍ଧ ଡିଜାଇନଟେ ଅଛେ। ବହୁତ ଛୋଟ ଛୋଟ କାମ ରହୁଛେ। ଛୋଟ ଛୋଟ କାମ ଅଛେ। ଓଢ଼ନିରେ ବି ଏନ୍ତା ୱାର୍କ ଅଛେ। ତ ଆପଣମାନଙ୍କୁ ଯେନ୍ କଲେକ୍ସନ ଭଲ୍ ଲାଗୁଛେ। ଇତାର ଦାମ ଆସବା 4200 ଟଙ୍କା। 4200। ହଁ। ଆଚ୍ଛା, ଯେନ୍ କଲେକ୍ସନ ଭଲ୍ ଲାଗୁଛେ, ସେ ତାର ଫଟୋ ପଠେଇ କରି ଫୁଲ୍ ଫଟୋ ମାଗୁନ୍, ଫଟୋ ବି ମିଲବା, ଆଉ ସେ ତାର ସହି ଦାମ ବି ମିଲବା। ଇଟା ଦେଖୁନ୍, ଇଟା ବେବି ପିଙ୍କ କଲରରେ ଅଛେ। ଇଟା ଦାମ ଆସବା 2800 ଟଙ୍କା। 2800। 2800 ଟଙ୍କା। ଦେଖୁନ୍, କେତେ ସୁନ୍ଦର କାମ ରହୁଛେ। ଆଉ ଦେଖି ପାରୁଛନ୍, କଲରର ଚମକ ବି ଗୁଟେ ଅଲଗ ରହୁଛେ। ଇଟା ଗୁଟେ ଦେଖମା, ସପ୍ତା ଟେରାକୋଟା ଡିଜାଇନ ରେ। ଆଚ୍ଛା। ଡ୍ରେସ୍ କପଡ଼ା ଅଛେ। ଦେଖୁନ୍, ଇତାର ବି ଆମେ ଇତାର ଦାମ ଆସବା 3600 ଟଙ୍କା। 3600। 3600 ଦେଖୁନ୍। ଦେଖୁନ୍, 3600 ଟଙ୍କା ରହେବା। ଦେଖି ପାରୁଛନ୍। ଆଉ ନେକ୍ସଟ ଦେଖୁନ୍। ଇଟା ଗୁଟେ ଦେଖମା ସପ୍ଟା ଡିଜାଇନରେ। ଇତାର ବି ଦାମ ଆସବା 3600 ଟଙ୍କା। 3600 ଟଙ୍କା। ଦେଖଲେ, ଇଟା ଦେଖୁନ୍, ଗ୍ରୀନ୍, ୟେଲୋ, ବ୍ଲାକ୍‌ରେ ଅଛେ। ଇତାର ଦାମ ଆସବା 3800 ଟଙ୍କା। 3800 ଟଙ୍କା। ଦେଖୁନ୍ କଲେକ୍ସନ୍ ଦେଖୁନ୍। ଆପଣମାନେ ମାର୍କେଟକେ କୁନ୍ ଶାଢ଼ୀ ଘିନି ଯାଉଛନ୍, କେନ୍ ଠାନେ ପାତରଘଣ୍ଟା 10 ଟଙ୍କା ଥିସି ତ କେନ୍ ଠାନେ 20 ଟଙ୍କା। 20 ଟଙ୍କା ବି ଥିସି। ହଁ। ସବୁ କ୍ୱାଲିଟି ଜାନିକରି ରେଟ୍ ଥିସି। ସମାନ ନାଇଁ ଥାଏ। ଇଟା ଦେଖୁନ୍, ଓଢ଼ନି ମ୍ୟାଚିଂ ଆସବା। ହଁ, ହଁ, ହଁ। ଆଉ ଇଟା ଡ୍ରେସ୍ ସେଟ୍ ଅଛେ, ଦେଖୁନ୍। ଆଚ୍ଛା, ଆଚ୍ଛା। ଇତାର ଦାମ ଆସବା ହଁ, ହଁ। ହେନ୍ତେ ସମ୍ବଲପୁରୀ ବି ସବୁଠାନେ ବିକ୍ରି ହଉଛେ। 4400 ଟଙ୍କା। ସବୁଠାନେ ସମାନ ନାଇଁ। 4400 ଟଙ୍କା। ଆଉ ନେବେ 4400। ହଁ, ଆଉ ଆମେ ଏନ୍ତା ନାଇଁ ନ ଯେ ଆମେ କମେଣ୍ଟ ଅଫ୍ କରମୁ। ଆମର କମେଣ୍ଟ ସେକ୍ସନ ସବୁବେଲେ ଖୁଲା ରହୁଛେ। ଆପଣ ଆମର ନୁ ଯେତେ ନେଗେଟିଭ କମେଣ୍ଟ ଦେଲେ ବି ଆମେ ସବୁ ଜିନିଷକେ ୱାଚ୍ କରସୁଁ, ଆମେ ସେତାର ସଲ୍ୟୁସନ୍ ବାହାର କରବାର ଚେଷ୍ଟା କରସୁଁ। ଲେକିନ୍ ଯେନ୍ ହିସାବେ ଯଦି କହେମି ଆଜ୍ଞା, ହଁ। ଯେ କମେଣ୍ଟ ସେକ୍ସନକେ ଯଦି ଯିବେ ତ ଭଲ୍ ଜିନିଷ ମୋର୍ ହିସାବେ ପାଇ ନାଇଁ ପାର। ହଁ। କାହିଁ କରି ଭଲ୍ ଲୋକ୍ ଯେ ସର୍ଭିସ ପାଇଲା, ହଁ। ସେ ହୁଏତ ନାଇଁ ବି ଦିଏ। ହଁ। ଇଟା ଗୁଟେ ଆସବା 3800 ଟଙ୍କା। ଦେଖୁନ୍, କେତେ ସୁନ୍ଦର କାମ ରହୁଛେ, 3800 ଟଙ୍କା। ତ କାହାରି ଝାସାରେ ଆପଣମାନେ ନାଇଁ ପଡୁନ୍, ଆପଣମାନଙ୍କୁ ବିଶ୍ୱାସ ନାଇଁ ହେବାର, ଥରେ ବ୍ୟବହାର କରି ଥରେ ଷ୍ଟୋରକେ ଭିଜିଟ କରୁନ୍। ଭିଜିଟ କରୁନ୍। ତାରପରେ ଯେନ୍ ଇଟା ଆସବା ବାପ୍ତାର, କଟନ ପାଟ ଯେନ୍ଟା କହୁଛନ୍। କଟନ ପାଟ। ବାପ୍ତାର ଇଟା ଆସବା, ଇଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟାର ଦାମ ଆସବା। ପାଟ କି ମିକ୍ସ ପାଟ? ଇଟା ମିକ୍ସ ପାଟ। ଇଟା ମିକ୍ସ ପାଟ। ମିକ୍ସ ପାଟ। ଇଟା ବି ଡ୍ରାଏ ୱାଶ ହେବା? ନା, ଇଟା ଇଜିରେ ୱାଶ ହେବା। ହଁ, ସରି। ଇଟାର ଦାମ ଆସବା 6100 ଟଙ୍କା। ଆଚ୍ଛା, 6100, ବାପ୍ତା ପାଟର ଡ୍ରେସ୍ ସେଟ୍। ହଁ। ସମ୍ବଲପୁରୀ dress set. Sambalpuri dress set. ଇଟା ଗୁଟେ ଆସବା 3000 ଟଙ୍କା। 3000 ଟଙ୍କା। ହଁ। ଇଟା ଇଏ କଟନରେ ଅଛେ ନାଇଁ? କଟନରେ ଅଛେ। କଟନରେ ଅଛେ। ଆଚ୍ଛା, ଆଚ୍ଛା। କେନ୍ଟା ପାଟ, କେନ୍ଟା ବାପ୍ତା, ଏଠି କନଫର୍ମ କରୁଥିବେ। ହଁ, ଇଟା ଆସବା 3600 ଟଙ୍କା ଦେଖୁନ୍। ଆଚ୍ଛା, ଇଟା 3600। ସୂତାରେ ଅଛେ? ସୂତାରେ। 3600। 3600 ଟଙ୍କା। ଠିକ୍। ତାରପରେ ଇଟା ଗୁଟେ ଦେଖମା, ଡ୍ରେସ୍ ସେଟ୍। ଆଉ ଇଟା ବି ପିଓର ସୂତାର ହେ? ହଁ, ଇଟା ପିଓର ସୂତାର। ଇଟା ବି 3600 ଟଙ୍କା। 3600। ଇଟା ୟେଲୋ ଗ୍ରୀନ୍ କମ୍ବିନେସନ୍। ଏ ଦେଖୁନ୍, ଏନ୍ତା ଆମେ ପୁରା ଡିଟେଲ ଦେଇଦେମୁ ତାଙ୍କୁ ଫଟୋ। ଯିଏ ବି ଯେନ୍ଟା ନେବା ଲାଗି ଚାହିଁବେ, ପୁରା ଫଟୋ ଦେଇଦେମୁ ଆମେ। ଆଚ୍ଛା, ଆପଣଙ୍କୁ ଯେନ୍ଟା ଭଲ୍ ଲାଗବା, ଯେନ୍ଟା ନେବା କି ଇଟା ଗୁଟେ ନୂଆ ଟାଇପର, ଟିକେ ଡିଫରେଣ୍ଟ ଟାଇପର ଡିଜାଇନ ଅଛେ ଦେଖୁନ୍, ଡାଇନିଂ ସେଟ୍, ଚୌକି ଟେବୁଲ, ହଁ। ହଁ, ହେତା ଡ୍ରେସ୍ କପଡ଼ା ଅଛେ। ଆଚ୍ଛା। ଇତାର ଦାମ ଆସବା 3800 ଟଙ୍କା ଦେଖୁନ୍। 3800 ଟଙ୍କା। ବହୁତ ସୁନ୍ଦର ଡିଜାଇନ ଅଛେ ଦେଖୁନ୍। ନୂଆଖାନରେ ଟପ୍‌ଟେ ଦେଖାଲେ। ଦେଖୁନ୍, ଇଟା ଆସବା ଓଢ଼ନିଟା, ଓଢ଼ନିରେ ବି ୱାର୍କ ହେଇଛେ। ଇଟା ପ୍ୟାଣ୍ଟ କପଡ଼ା ଆସବା ୟେଲୋଟା ଦେଖୁନ୍। ଇଟା ପ୍ୟାଣ୍ଟ କପଡ଼ା। ୟୁନିକ୍ କନସେପ୍ଟରେ ବନା ହେଇଛେ। ଇଟା ଗୁଟେ ଦେଇଛନ୍ ଡିଜାଇନଟେ। ବନା ହେଇଛେ। ତାରପରେ ଇଟା ଗୁଟେ ଦେଖମା ଡ୍ରେସ୍ କପଡ଼ା ଦେଖୁନ୍। ଦେଖୁନ୍, ଥାନ କପଡ଼ାର କଲେକ୍ସନ ତ ଆପଣମାନେ ବହୁତ ସାରା ଦେଖୁଛନ୍। ଇଟା 4000 ଟଙ୍କା। 4000। ଏ ଦେଖୁନ୍, କାମ କେତେ ସଫା ଅଛେ ଇଟା। ଇଟା ଯଦି ଟିକେ ଝାପସା ଝାପସା ବାଲା ଥିବା, ସେମ୍ ଡିଜାଇନ ରହେବା, ମୁଇଁ ଥାନ ଆନିକି ଯଦି ସେଟ୍ କରମି, 200 କମିଯିବା। କମିଯିବା। ହଁ, 200 କମିଯିବା। ମାନେ ଏ ସମ୍ବଲପୁରୀର ରିଆଲିଟି ଆପଣଙ୍କୁ ବୁଝବାକେ ମାନେ ମହା ମୁସ୍କିଲ ହେ। ବହୁତ କ୍ରିଟିକାଲ ଇଟା ଗୁଟେ ସମ୍ବଲପୁରୀ ବୁଝବା। ଇଟା ଦେଖୁନ୍, ଇଟା ଗୁଟେ ବହୁତ ବଢ଼ିଆ ଡିଜାଇନଟେ, 3400 ଟଙ୍କା। 3400। 3400 ଟଙ୍କା। ଦେଖୁନ୍। ତାରପରେ ଆଜି ଲାଷ୍ଟ ଦେଖମା ଇଟା ଡ୍ରେସ୍ କପଡ଼ା। ଇଟା ବି ବହୁତ ସୁନ୍ଦର ଡିଜାଇନଟେ ଅଛେ। ଆଚ୍ଛା। ଇଟାର ଦାମ ଆସବା 3500 ଟଙ୍କା ଦେଖୁନ୍। 3500 ଟଙ୍କା। ମେହେନ୍ଦି ହ୍ୱାଇଟ୍ ବ୍ଲାକ୍ କମ୍ବିନେସନରେ ଅଛେ। 3500 ଟଙ୍କା। 3500 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଏବେ ଦେଖମା ବାପ୍ତା ପାଟ। ବାପ୍ତା ଯେନ୍ଟା ଆମେ କହେସୁଁ cotton mix. Mix. Cotton mix କହେସୁଁ। ଆଚ୍ଛା। କାହିଁକି ଏଥିରେ ପିଓର ପାଟ ସୁଦ୍ଧା ୟୁଜ୍ ନାଇଁ ହେଇ। ଆଚ୍ଛା। ଇଟା ମିକ୍ସ ପାଟ ୟୁଜ୍ ହେଇଛେ। ଆଚ୍ଛା, ଆଚ୍ଛା। ତ ସେଥିଲାଗି ଇଟା କଟନ ମିକ୍ସ ଆମେ କହେସୁଁ। ଦେଖୁନ୍। ଇଟା ଦେଖୁନ୍, ଶାଢ଼ୀ। ୱାର୍କ ଦେଖୁନ୍ କେତେ ରହୁଛେ। ବହୁତ ବଢ଼ିଆ। ଆଉ ଇଟା ଡିଜାଇନର ଅଛେ, ହେଲା? ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ। ହଁ। ତ ଇତାର ସଠିକ୍ ଦାମ ଆମେ ଜାନମା, ଆମର ଲାଗି ଆଜ୍ଞା ଘରେ କେତେ ରଖିଛନ୍? 8500। 8500 ଟଙ୍କା ନାଇଁ କି? ହଁ। 8500, ଠିକ୍। ଦେଖୁନ୍ କଲେକ୍ସନ୍। ତ ଏମିତି ଆମେ ଗୁଟେ ଗୁଟେ କରି ସବୁ କଲେକ୍ସନ୍‌କେ କଭର କର୍ମା, ନୂଆ କାଣା ଆସିଛେ। ଇଟା ଗୁଟେ ଦେଖମା। 7800। ଆରେ ବାହ, ଦେଖୁନ୍, ମାଛ ଧଡ଼ି ପଡ଼ିଛେ। 7800। ଶାଢ଼ୀର ଲୁକ୍ ଦେଖୁନ୍, 7500 ଆପଣମାନଙ୍କୁ ପଡ଼ବା। ସରି, 8800। ଏଥିରେ ବି ବ୍ଲାଉଜରେ ୱାର୍କ ହେଇଛି। ବ୍ଲାଉଜ ପିସ୍‌ରେ ୱାର୍କ ରହୁଛି ନାଇଁ କି? ହଁ, 7800 ଟଙ୍କା। ଦେଖୁନ୍, ଖାଲି ଲେଟେଷ୍ଟ କଲେକ୍ସନ୍ ମାନେ, ଖାଲି ଲେଟେଷ୍ଟ କଲେକ୍ସନ୍ ମାନେ ଆଏ। ଆଉ ଦେଖୁନ୍, ପୁରା ଇଟା ଯାହା ଦେଖୁଛନ୍ ସବୁ କ୍ୱାଲିଟି ବେସ୍‌ରେ କଲେକ୍ସନ୍ ଦେଖୁଛନ୍। ଇଟା ଗୁଟେ ଦେଖମା, 7100 ଟଙ୍କା। 7100। ଦେଖୁନ୍ କ୍ୱାଲିଟି, ଦେଖୁନ୍। ଛଟା ଧଡ଼ିରେ ଅଛେ। ଆପଣମାନେ ଶସ୍ତା ଘିନବା ଚକ୍କରରେ ଠକେ ବିଲକୁଲ ବି ନାଇଁ ପଡ଼ୁନ୍। ଦେଖୁନ୍, ଆପଣମାନେ 200-400 କେନେ ଶସ୍ତା ମିଲୁଛେ ବୋଲି ଆପଣମାନେ ଦେଖୁଥିବେ, ଲେକିନ୍ ସେଟା ଟିକେ ହାଲକାରେ ବି ଆସିପାରେ, ଆପଣମାନେ ଦେଖି ଚାହିଁକିରି ଘିନବେ। ଇଟା ଦେଖମା, 7100। 7100 ଟଙ୍କା। ଦେଖୁନ୍, ଆଜ୍ଞା ଘରେ ଫୁଲ୍ ଲେନ୍ଥର ଗ୍ୟାରେଣ୍ଟି ଦଉଛନ୍, ଚଉଡ଼ାର ଗ୍ୟାରେଣ୍ଟି ଦଉଛନ୍, ଆଉ କଲର୍ ଗ୍ୟାରେଣ୍ଟି ଦଉଛନ୍, ବହୁତ କିଛି ଇନେ ଫେସିଲିଟି ରହୁଛେ। ଆର୍ ଦେଖୁନ୍, ଆଉ ଗୁଟେ ଭେରାଇଟି। ଏଇଟା ଗୁଟେ ଦେଖମା, 8500। ଆପଣମାନେ ଇନୁ ଘିନି ନେବେ, ନିର୍ଭୟ ହେଇକରି ବ୍ୟବହାର କରି ପାରବେ। ଯଦି ଆପଣମାନେ ଇ ଶାଢ଼ୀଟା ନେବେ, 8500 ଟଙ୍କା ପଡ଼ବା। ବ୍ଲାଉଜ ୱାର୍କ ଅଛି। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ୱାର୍କ ଅଛି। ଆର୍ ଧଡ଼ି ସବୁ ଆପଣମାନେ କ୍ଲିୟର ହିସାବେ ଦେଖି ପାରୁଛନ୍। ଦେଖୁନ୍, ତ ମୁଇଁ ବାର ବାର ଆପଣଙ୍କୁ ଗୁଟେ ହିଁ ଜିନିଷ କହେମି, ଯଦି ଆପଣମାନେ କ୍ୱାଲିଟି ଜିନିଷ ଘିନବାକେ ଚାହୁଁଛନ୍, ତ ଇନୁ 7100 ଟଙ୍କା। 7100। 7100। ରେଟ୍ ବି କମ୍ପେୟାର କରୁନ୍। କ୍ୱାଲିଟି ସାଙ୍ଗେ ରେଟ୍। କ୍ୱାଲିଟି ସାଙ୍ଗେ ଆପଣମାନେ ରେଟ୍‌କେ କମ୍ପେୟାର କରୁନ୍, ତାର୍ ବାଦେ ଆପଣମାନେ ଜାନିପାରବେ ଆଜ୍ଞା ଘରେ ଆପଣଙ୍କୁ କେନ୍ତା ଶାଢ଼ୀ ଯୁଗଉଛନ୍। ଦେଖୁନ୍ ଇ ଶାଢ଼ୀ। 7800 ଟଙ୍କା। 7800, 7800 ଟଙ୍କା ରହୁଛେ। ଦେଖୁନ୍ କଲେକ୍ସନ୍ ଦେଖିପାରୁଛନ୍। ଏଟା ଅଛେ, ଡିଜାଇନର ଅଛେ। ଏଥିରେ ବ୍ଲାଉଜରେ ୱାର୍କ ଆସବା। ଆରେ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। କ୍ୱାଲିଟି ଦେଖୁନ୍ ଆଉ ପ୍ରାଇସ୍ ଦେଖୁନ୍, ଦୁହିଟାକେ ଏକା ସାଙ୍ଗେ କମ୍ପେୟାର କରୁନ୍, ଆପଣମାନେ ଜାନିପାରବେ। ଆର୍ ଦେଖୁନ୍, ଇଥି ବି ବହୁତ ସୁନ୍ଦର ହେଭି ୱାର୍କ ହେଇଛେ। 8500। ଦେଖିପାରୁଛନ୍, ବାନ୍ଧ କେନ୍ତା ରହୁଛେ। 8500। 8500 ଆପଣମାନଙ୍କୁ ପଡ଼ବା। ତ ଇ ସବୁ ଆରାମସେ ଘରେ ନର୍ମାଲ ୱାଶ୍ ହେବା ଆଜ୍ଞା, ନି କେଁ? ବ୍ଲାଉଜରେ ୱାର୍କ ଅଛେ, ହଁ। ବ୍ଲାଉଜ ପିସ୍‌ରେ ୱାଶ୍ ବି ହେବା, ନି କେଁ? ଇଜିରେ ୱାଶ୍ ହେବା। ଇଜିରେ ୱାଶ୍ ହେବା, ଦେଖୁନ୍, ଇଜିରେ ୱାଶ୍। ଆଜ୍ଞା ଘରେ କେନ୍ତା ସୂତା ରହୁଛେ, କେନ୍ତା ବୁନା ରହୁଛେ, ସବୁ ବତଉଛନ୍। ଏତ୍କିରି ମାନେ ସତ୍ କଥା କେହେ ନାଇଁ କହନ୍। ଏଟା 7200 ଟଙ୍କା। 7200 ଟଙ୍କା। ଦେଖିପାରୁଛନ୍, ପୁରା ଅରିଜିନାଲ ପାଟ ଲେଖେ ଥୁଇ ହଉଛେ। ଦେଖିଲେ, ଏଥର ଦେଖୁନ୍ ଆର୍ ଗୁଟେ ଭେରାଇଟି। ଇତାର କାମ ବି ଆମେ ଭଲସେ ଦେଖମା। ଏଟା ବି ଆସବା 7200 ଟଙ୍କା। 7200। ପୁରା ଡିଟେଲରେ ଦେଖୁନ୍, ଫୁଲ୍ ଜୁମ୍ ହିସାବେ, ଫୁଲ୍ ସ୍କ୍ରିନରେ ଦେଖଉଛେ ଆପଣମାନଙ୍କୁ ଡିଜାଇନ କେନ୍ତା ରହୁଛେ। ନେକ୍ସଟ ଦେଖୁନ୍, ବହୁତ ସୁନ୍ଦର କଲର ହେଇଛେ, କାଁ ବୋଲସନ୍ ଯେ ସର୍ଫ କଲର। ଏଇଟା ଗୁଟେ ଦେଖମା, ସିଙ୍ଗଲ ଧଡ଼ିର ଅଛେ। ସିଙ୍ଗଲ ଧଡ଼ିରେ। 6200 ଟଙ୍କା। 6200 ଟଙ୍କା ରହେବା। ଦେଖୁନ୍, ସର୍ଫ କଲର ଆଉ ଧଡ଼ିଟା କାଏଁ କଲର ବଲମା ଯେ ଟିକେ ମୁଇଁ ନାଇଁ ଜାନବାର୍। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ସବୁ ଡିଜାଇନର ଏ ଦେଖୁନ୍, ସବୁ ଆଜ୍ଞା ଘରେ ନିଜେ ସିଲେକ୍ଟ କରୁଛନ୍, ବାଛି ବାଛି ଆନୁଛନ୍। ଆର୍ ଇ ଶାଢ଼ୀର କାମ ଆମେ ଦେଖମା। ଦେଖମା ପେରେ ପେରେ। ଏଇଟା ବାପ୍ତା ଦେଖୁନ୍, ପୁରା ଡିଫରେଣ୍ଟ ଟାଇପ। ଆରେ ବାହ, ଏଇଟା କେନ୍ତା ଟାଇପର ଧଡ଼ି ପକେଇଛନ୍ ଆଜ୍ଞା? ପୁରା ବଢ଼ିଆ ଧଡ଼ି ଅଛେ। 7000 ଟଙ୍କା ଆସବା। 7000 ଟଙ୍କାରେ କଲେକ୍ସନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର ହେଇଛେ। ଆଚ୍ଛା ଆଜ୍ଞା, ବହୁତ ଦିନ ହେଲାନ ମୁଇଁ ଆପଣଙ୍କୁ ପଚରେନି କି ଆପଣଙ୍କୁ କହିନି। ଟାଇମିଂ ଏଥର କାଣା ରଖିଛନ୍? ଟାଇମିଂ ଆମର ହଉଛେ ସକାଲର 10ରୁ ରାତି 8 ବଜେ ତକ୍। ଆଚ୍ଛା। ଆଉ ଖାଲି ଗୁରୁବାର ଦିନ ସକାଲର 10ରୁ ଦିନର 2:30 ବଜେ ତକ୍। ବଢ଼ିଆ, ବଢ଼ିଆ, ଠିକ୍। ଦେଖୁନ୍। ଏଇଟା ଗୋଟେ ଦେଖମା, 8500, ଡିଜାଇନର ବାଲା। ଆଚ୍ଛା, ଆଚ୍ଛା। ଦେଖିପାରୁଛନ୍ ସବୁ କଲେକ୍ସନ୍ ମାନେ। ତ ଆପଣମାନଙ୍କୁ ଆଉ କିଛି ଯଦି ଜାଣବାର ଅଛେ, ଆପଣମାନେ କମେଣ୍ଟ କରୁନ୍। ମୁଇଁ ନେକ୍ସଟ ଭିଡ଼ିଓରେ ଆପଣଙ୍କର କମେଣ୍ଟକେ ଜରୁର, ଯେନ୍ ଡିମାଣ୍ଡ ହେଇଥିବା ସେଟା ପୂରା କରବାକେ ଚେଷ୍ଟା କରମି। 7200। 7200। ତ ଆଜ୍ଞା, ଆମର ଅଡିଏନ୍ସ ଯାହା ଅର୍ଡର କରବେ, ସେଥି କିଛି ଏକ୍ସଟ୍ରା ପଇସା ଲାଗବା କି କେନ୍ତା? ଦେଖୁନ୍, ଯେନ୍ ମାନେ ବହୁତ ଜଣ ଏନ୍ତା ବି ହେସି କି ଶାଢ଼ୀରେ 200 ବଢ଼େଇ ଦେବେ ଆଉ ଶିପିଂ ଫ୍ରି କରବେ। ଆଚ୍ଛା। ଆମର ହେନ୍ତା ନାଇଁ ନ। ଆମେ ଯେନ୍ଟା କହେସୁଁ, ସାମନାରେ କହିକରି ନେମା। ଶାଢ଼ୀର ରେଟ୍ ଅଛେ, ଓଡ଼ିଶା ଭିତରେ ଯଦି ଯିଏ ନଉଛନ୍ 100 ଟଙ୍କା ଶିପିଂ ଚାର୍ଜ ଲାଗୁଛେ, ଓଡ଼ିଶା ବାହାରେ ଯିଏ ନଉଛନ୍ ସେମାନଙ୍କର 150 ଟଙ୍କା ଶିପିଂ ଚାର୍ଜ ଲାଗୁଛେ। ଓକେ, that's clear. ଦେଖୁନ୍ କଲେକ୍ସନ୍, ଇତାର ଧଡ଼ି କାମ ଦେଖୁନ୍, ରୁଦ୍ରାକ୍ଷ ଡିଜାଇନ ପଡ଼ିଛେ। ଆଉ ଇ ଶାଢ଼ୀରେ ଆପଣମାନଙ୍କୁ ଗନି ଗନି ଛଅଟା ଧଡ଼ି ମିଲବା। 6800। 6800 ଟଙ୍କା ପଡ଼ବା। ଦେଖୁନ୍, ମାତ୍ର 6800। ଆଉ ଶାଢ଼ୀର ୱାର୍କ ଦେଖୁନ୍, ଡୁଏଲ୍ ସାଇନିଂରେ ଇ ଶାଢ଼ୀ ଆପଣଙ୍କୁ ମିଲିଯିବା, ଦୁଇଟା କଲର ସାଇନିଂରେ ମିଲିଯିବା। ଦେଖିଲେ ତ ପାଖୁ ଦେଖୁନ୍, ଆଉ ଗୁଟେ। 6500 ଟଙ୍କା। 6500, ଫୁଲ୍ ହାଇଲାଇଟେଡ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଜବରଦସ୍ତ ସାଇନିଂ ହଉଛେ। ଦେଖୁନ୍, ଭୁଜି ଭାତି ପ୍ରୋଗ୍ରାମ ମାନକୁ ଏକ ନମ୍ବର ଲାଗବା। ଏଟା ଛୋଟ ଡବଲ ଧଡ଼ି। ଛୋଟ ଡବଲ ଧଡ଼ି। ଦେଖି ପାରୁଛନ୍ କେତେ ପ୍ୟାରା ଲାଗୁଛେ, ପାଖେ ପାଖେ ଅଛେ। ଆଉ ମୋର୍ ହିସାବେ ଆପଣଙ୍କର ଲାଗି ପୁରାପୁରି ଲେଟେଷ୍ଟ ଏ। 8500। ଆଚ୍ଛା, ଇହାଦେ ଯେନ୍ ଦେଖୁଛନ୍? 8500। 8500। ଦେଖୁନ୍, ବୈତ ଫୁଲ୍ ଡିଜାଇନର କଲେକ୍ସନ୍। ଏଟା ହଉଛେ ବଡିଟା, ଆଉ ଏଟା ହଉଛେ ତାର ବ୍ଲାଉଜ। ନର୍ମାଲ କଲେକ୍ସନ୍ ଦେଖୁଛନ୍ ଆପଣମାନେ, ଡିଜାଇନର ବ୍ୟବହାର କରୁନ୍, ପୁରାପୁରି ମଡର୍ନ ପର୍ସନାଲିଟି ଲେଖେଁ ଲାଗବା। ସମ୍ବଲପୁରୀ ଦେଖୁନ୍, ଏଟା ସବୁ ସମ୍ବଲପୁରୀ ଏ। ଏଟା ଗୋଟେ ଦେଖମା, 6100 ଟଙ୍କା। 6100। 6100 ଟଙ୍କା। ଦେଖୁନ୍ ଭେରାଇଟି, 6100 ଟଙ୍କା ରହୁଛେ। ନେକ୍ସଟ ଆମେ ଦେଖମା ଆଉ ଗୁଟେ ବାପ୍ତା ପାଟ। ଆରାମସେ ଆପଣମାନେ ଘରେ ମାନେ ୱାଶ୍ କରିପାରବେ, ଲଣ୍ଡ୍ରିକେ ନେବାକେ ନାଇଁ ପଡ଼େ। ଦେଖୁନ୍। ଏଟା ବି 6100 ଟଙ୍କା। 6100 ଟଙ୍କାର ଦେଖୁନ୍ ଇଟା କଲେକ୍ସନ୍ ଦେଖିପାରୁଛନ୍। ଆଜିର ଏଇଟା ଦେଖମା ଲାଷ୍ଟ ବାପ୍ତା। ବାପ୍ତା ଉପରେ ଲାଷ୍ଟ କଲେକ୍ସନ୍। ଲାଷ୍ଟ କଲେକ୍ସନ୍ ଦେଖମା। ଦେଖୁନ୍, ପାଟ ଘିନବାକେ ଚାହୁଁଛନ୍। ଏଟାର ଦାମ ଆସବା 8000 ଟଙ୍କା। ଦେଖୁନ୍, ପାଟ ଘିନବାକେ ଚାହୁଁଛନ୍, ପଇସା ନାଇଁ ହେବାର୍, ବଜେଟ୍ ନାଇଁ ବନବାର୍, ତ ଦେଖୁନ୍, ଆପଣମାନଙ୍କର ଫୁଲ୍ ବଜେଟ୍ରେ ପାଟ। ଇଟା ପୁରା ଅରିଜିନାଲ ପାଟ ତ ନୁହେଁ, ବାକି ଆପଣମାନଙ୍କୁ ପାଟ ଲେଖେନ୍ ଲାଗ୍ବା। ପାଟ ଯେନ୍ଟା କହେସନ୍, କଟନ ମିକ୍ସ। ଇଟା 8000 ପଡୁଛେ। 8000 ଟଙ୍କା। ପୁରା ଦେଖିପାରଲେ, ଆସିଗଲା ଆପଣମାନଙ୍କର ଫୁଲ୍ ବଜେଟ୍ରେ ପାଟ ଭେରାଇଟି। ଇଟା ଦେଖବା ମିକ୍ସ ପାଟ। ମିକ୍ସ ପାଟ। ହଁ, ପାଟଲି ଡିଜାଇନରେ। ଆଚ୍ଛା, ପାଟଲି ଡିଜାଇନରେ ମିକ୍ସ ପାଟ। ପାଟଲି ଡିଜାଇନରେ ମିକ୍ସ ପାଟ। ତ ଦେଖୁନ୍, ମ୍ୟାରେଜ ପାର୍ଟି ଲାଗି ସବୁଠାନୁ ବେଷ୍ଟ ରହେବା। ଇଟା ବମକେ ପାଟଲି ହେ। ଇଟାର ଦାମ ଆସବା 3000 ଟଙ୍କା। ବମକେ ବେଲେ କାଏଁଟା ଆଜ୍ଞା, ମୁଇଁ ବୁଝି ନାଇଁ ପାରଲି। ଡିଜାଇନଟାକେ ବମକେ କହେସନ୍। ଆଚ୍ଛା, ଇ ଯେନ୍ ଡିଜାଇନ ମାନେ ପଡ଼ିଛେ। ହଁ, ଇଟା ବମକେ କହେସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବମକେରେ ଇଟା ପାଟଲି। ପାଟଲି। ଭିତରେ ଇଟା ପ୍ଲେନ ରହେବା। ଆଚ୍ଛା। ଦେଖୁନ୍, ଇଟା ଭିତରେ ଏନ୍ତା ପ୍ଲେନ ରହେବା। ଆଚ୍ଛା। ଇଟା ଆସବା 3000। ଇଟା 3000 ରହେବା। ଭିତରେ ବି ବହୁତ କଲର ଅପସନ ଆସିଯିବା। ଯେନ୍ତା ଇଟା ଆମେ ତ ଭିଡିଓ ଲିମିଟେଡ ଦେଖାସୁଁ। ଇଆଡ଼େ ଆମେ ଟିକେ ଫୋକସ କରମା, ଆମର ପାଖେ ଦେଖୁନ୍ ଷ୍ଟକ୍। ଆଚ୍ଛା, ସେ ସବୁ ହେ ଆଜ୍ଞା? ସବୁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବମକେ ପାଟଲି ଅଛେ। ଆଚ୍ଛା। ତାରପରେ ଟିକେ ଅପର ଯିମା। ଆଚ୍ଛା। ଦେଖୁନ୍, ଇଟା ଆସବା ବାନ୍ଧ ପାଟଲି। ଆଚ୍ଛା, ବାନ୍ଧ ବେଲେ କାଣା ଆଜ୍ଞା? ବାନ୍ଧ ବେଲେ ଇ ୱାର୍କଟାକେ ବାନ୍ଧ କହେସି। ଆଚ୍ଛା, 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 ଆଚ୍ଛା। ହଁ। ଇଟା ବାନ୍ଧରେ ପାଟଲି ଡିଜାଇନ ଶାଢ଼ୀ ହେ। ମିକ୍ସ ପାଟରେ। ଆଚ୍ଛା। ଇଟାର ଦାମ ଆସବା 4000 ଟଙ୍କା। ଦେଖୁନ୍। ଏଥିରେ ବି ବହୁତ କଲର ଅପସନ, ଦେଖି ପାରୁଛନ୍। ଡିଜାଇନ ଆମର ପାଖେ। ଆପଣମାନେ କହେବେ କି ଦାମ ବଢ଼ି କେନ୍ତା 1000 ଅଧିକା କହୁଛନ୍, କାମ ଅଧିକା ହେବା ତ ଦାମ ବି ଅଧିକା ହେବା। ଦେଖୁନ୍ ଭେରାଇଟି, ଇ ସବୁ ଆଜ୍ଞା ଅଣ୍ଡର 4K ଭିତରେ? ସବୁ 4000। 4000 ଭିତରେ ନାଇଁ? ଦେଖୁନ୍ କଲେକ୍ସନ। ବହୁତ ଷ୍ଟକ୍ ଅଛେ। ଏ ଦେଖୁନ୍, ଇଟା ହଉଛେ ପାଟଲିର ଆମର ପାଖେ ଷ୍ଟକ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତାରପରେ ଟିକେ ଉପର ଯିମା ବେଲେ ବହୁତ ଭେରାଇଟି ଅଛେ ଆମର ପାଖେ ଶାଢ଼ୀ। ଇଟା ଦେଖୁନ୍ ସପ୍ତା, ବଡି ସପ୍ତା, ମାଛ ଧଡ଼ି ଉପରେ। ବଢିଆ ବଢିଆ ଡିଜାଇନ। ଇଟା ବି ଆଜ୍ଞା 4000? ନା, ଇଟା ଟିକେ ଦାମ ବାଲା ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କେତେ ତକ୍ ପଡ଼ିଯିବା ଆଜ୍ଞା? ତ ଦେଖୁନ୍। ଇଟା ବତେଇ ଦଉଛେ ମୁଇଁ। ମାଛ ଧଡ଼ି ଅଛେ। ଦେଖୁନ୍, ମାଛ ଧଡ଼ିରେ ଆଉ ଗୁଟେ କଲେକ୍ସନ, ଏଥି ସପ୍ତା ପଡ଼ିଛି। ଇଟା କେତେ କହୁଛନ୍? ଇଟାର ଦାମ ଆସବା 6800। 6800। ଦେଖିପାରୁଛନ୍, କାମର ଡିଫରେନ୍ସ ଲାଗି ପ୍ରାଇସ୍ ଚେଞ୍ଜ ହେଇଯାଉଛେ। ଇଟା ଦେଖୁନ୍। ଇଟା ପେରେ ପେରେ ଡିଜାଇନ। ପେରେ ପେରେ। ହଁ, ତ ଇଟା ବି ତ ଆଜ୍ଞା ବମକେ କାମ ହେଇଛେ। ବହୁତ, ହଁ, ଇଟା ବମକେ କାମ ଅଛେ। ଇଟାର ଦାମ ଆସବା 5200 ଟଙ୍କା। ଆରେ ବାପ ରେ ବାପ! 5200। 5200। ଦେଖୁନ୍, କାମର ଅନ୍ତର ଲାଗି ଦାମ ଇଆଡ଼୍ ସିଆଡ଼୍ ହେସି। ଆପଣମାନେ ଭଲସେ ବୁଝୁନ୍। ବଡି ଡିଜାଇନ ଅଛେ। କାଏଁ ବୋଇଲେ? ଫୁଲ ବଡି ଡିଜାଇନ। ଆଚ୍ଛା। ଆଜ୍ଞା, ବାନ୍ଧର ଇଟା ରହୁଛେ କାଣା ତେଲିଆ ରୁମାଲ? ତେଲିଆ ରୁମାଲ। ଡିଜାଇନ। ଏଟା ଫୁଲ ବଡି ଡିଜାଇନ, 5200 ଟଙ୍କା। ୱାଓ। ଆପଣ ରେଟ୍ କମ୍ପେୟାର କରୁଛନ୍, ୟୁନିକ୍ ହେ। ସବୁ ଜିନିଷର କମ୍ପେୟାର କରୁଛନ୍। ଦେଖୁନ୍, ପୁରାପୁରି ୟୁନିକ୍ କଲେକ୍ସନ ହେ। ଏଟା ଦେଖ, 5000 ଟଙ୍କା। ଫୁଲ ବଡି। ଆଜ୍ଞା, ଏଟା ପୁରା ପାଟଲି ହେ? ନାଇଁ, ଫୁଲ ବଡି। ଏଟା ଫୁଲ ବଡି? ହଁ। ଦେଖୁନ୍। ଫୁଲ ବଡି ଡିଜାଇନ। ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ ଏନ୍ତା ଭେରାଇଟି। ଦେଖୁନ୍, ପେରେ ପେରେ କଲେକ୍ସନ ଦେଖିପାରୁଛନ୍ କେନ୍ତା ରହୁଛେ? ଡିଜାଇନ ଦେଖମା, 7000 ଟଙ୍କା ଦେଖୁନ୍। 7000 ଟଙ୍କା। ଏଟା ବି ପେରେ ପେରେ? ନାଇଁ, ହଁ, ଏଟା ବି ପେରେ। ପେରେ ପେରେ ନା? ହଁ, ହଁ, ହଁ। 7000 ଟଙ୍କା। 7000 ଟଙ୍କା, ଫୁଲ ବଡି କଲେକ୍ସନ। ହଁ। ଠିକ୍, ଦେଖୁନ୍। ଏଇ ଟାଇପର ବହୁତ କଲେକ୍ସନ ଆମର ପାଖେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଫୁଲ ବଡି ଦେଖୁନ୍। ଆଚ୍ଛା, ଆଚ୍ଛା। ଦେଖୁନ୍, ପେରେ ପେରେ କଲେକ୍ସନ, ହଁ, ବାନ୍ଧରେ ରହୁଛେ ସପ୍ତା। ହଁ। ଇଟାର ଦାମ ଆସବା 4800 ଟଙ୍କା। 4000? 4800। ଦେଖୁନ୍, ଇ କଲେକ୍ସନ ଯଦି ଆପଣମାନେ ନେଉଛନ୍, 4800 ଆପଣଙ୍କୁ ପଡ଼ବା। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ପେରେ ପେରେ। 6800 ଟଙ୍କା। 6800 ଟଙ୍କାର କଲେକ୍ସନ। ଦେଖିପାରୁଛନ୍ କେତେ ସୁନ୍ଦର ହେଇଛେ, ପିନ୍ଧବେ ଆହୁରି ସୁନ୍ଦର ଲାଗବା ଇ ସବୁ କଲେକ୍ସନ। ଏଥର ଆମେ ଟିକେ ଦେଖମା, ଜିନିଷ ଜାନିକରି ରେଟ୍ ନାଇଁ କେଁ? ହଁ, ଏଇଟା ଦେଖୁନ୍। ଦେଖୁନ୍, କେତେ ସୁନ୍ଦର କାମ ଦିଆ ହେଇଛେ, ଦେଖିପାରୁଛନ୍, ପୁରା ହାଇଲାଇଟେଡ୍ କଲେକ୍ସନ, କଲର ଭିତରେ କଲର, ଡିଜାଇନ ଭିତରେ ଡିଜାଇନ। 9700 ଟଙ୍କା। 9700। ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍, କେତେ ସୁନ୍ଦର ହେଇଛେ, ବଢ଼ିଆ, ଏକ ନମ୍ବର। ତେହେରୁ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏଇଟା ଗୋଟେ ଡବଲ ବର୍ଡର ଉପରେ ଦେଖୁନ୍। ଡବଲ ବର୍ଡର ଉପରେ। ଆଚ୍ଛା, ଦେଖମା ସେତାର କାମ କେନ୍ତା ରହେବା ଆଉ ଦାମ କେନ୍ତା ରହେବା। ଏଇଟା ଗୋଟେ ଦେଖମା, 9800। ଦେଖୁନ୍, 9800 ଟଙ୍କାର କଲେକ୍ସନ। ଦେଖିପାରୁଛନ୍ କେତେ ସୁନ୍ଦର ହେଇଛେ, ପୁରା କାଁ ବୋଲସନ୍ ଯେ, ବଡ଼େ ବଡ଼େ ପ୍ରୋଗ୍ରାମ ମାନକୁ ପିନ୍ଧି ଗଲା ଲେଖେ କଲେକ୍ସନ ମାନେ ହେଇଛେ। ନେକ୍ସଟ ଦେଖୁନ୍। ଏଇଟା ଗୋଟେ ଦେଖମା, ହାତୀ ସବାରି। ହାତୀ ସବାରି। ଏଇଟା ମାଛ ଧଡ଼ିର ଅଛି। ବାପ ରେ ବାପ, ଏତ୍କି କ୍ଲିୟର ଧଡ଼ି କାମ। ଆରେ ବାହ! ଦାମ ହଉଛି 9800। 9000 ଟଙ୍କା। ବାନ୍ଧ ଦେଖୁନ୍ କେନ୍ତା ରହୁଛେ। 9500? 800। 800 ଟଙ୍କା, 9800। 9800। ନେକ୍ସଟ ଦେଖୁନ୍, ଆର୍ ଗୁଟେ ଜବରଦସ୍ତ କଲେକ୍ସନ ବ୍ଲାକ୍ ବଡିରେ। ଏଇଟା ଗୋଟେ ଦେଖମା ଡିଜାଇନର। Coffee colour. ଦେଖୁନ୍। 9500 ଟଙ୍କା। 9500। 9500। ଦେଖୁନ୍, ଜବରଦସ୍ତ ଡିଜାଇନର କଲେକ୍ସନ ହେଇଛେ। ପୁରା ଫୁଲ୍ ସ୍କ୍ରିନରେ ଆପଣମାନେ କାମ ଦେଖିପାରୁଛନ୍। ଇଟା ତ ଆଜ୍ଞା ମେହେନ୍ଦି ନୁହେଁ କି ବ୍ଲାକ୍ ବି ନୁହେଁ। ଟିକେ ଡିଫରେଣ୍ଟ କଲର ଅଛି। ମାନେ ଏଟାର ଦାମ ଆସବା 8000 ଟଙ୍କା, ଦେଖୁନ୍। 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଗୁଟେ ନୂଆ କଲର ଉପରେ ଆଜ୍ଞା ଘରେ ପାଟଟେ ଦେଖାଲେ। ଆଜ୍ଞା, ଇଟା ଅରିଜିନାଲ ହେ? ମିକ୍ସ ପାଟ। ଇଟା ମିକ୍ସ ପାଟ ହେ, ନାଇଁ କେଁ? ଠିକ୍, ମିକ୍ସ ପାଟ ହେ। ନେକ୍ସଟ ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ, ପୁରା ବଢ଼େ ବଢ଼େ ବାନ୍ଧ ମାନେ ପଡ଼ିଛେ। ଦେଖୁନ୍। 8700 ଟଙ୍କା। 8700 ଟଙ୍କାର ପୁରାପୁରି ଏକ୍ସକ୍ଲୁସିଭ କଲେକ୍ସନ ହେ। ଦେଖିପାରଲେ, ଭୁଲବେ ନାଇଁ, ସ୍କ୍ରିନଶଟ ନଉଥିବେ। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ ଆଜ୍ଞାକୁ ପଠାବେ ତ ଫୁଲ୍ ଫଟୋ ମିଲବା, ତାର ସାଙ୍ଗେ ତାର ସଠିକ୍ ଦାମ ଭି ମିଲବା। ଏଇଟା ଗୋଟେ ଦେଖମା। 8300 ଟଙ୍କା। ଡିପ୍ ପର୍ପଲରେ କଫି କଲର। 8300। 8300 ଟଙ୍କା। ଦେଖିଲେ, ୱାଓ, ରାନୀ କଲରରେ ସାଇନିଂ ପର୍ପଲ। 8200 ଟଙ୍କା। 8200। ଓ ଭାଇ ସାହେବ, ଲୁକ୍ ସୋ ବ୍ୟୁଟିଫୁଲ ହେଇଛେ। ପୁରା ସତର ତାଜମହଲ ଥୁଇ ନେଇଛନ୍, ଦେଖୁନ୍, ଦେଖିଲେ। ଏଇଟା ଗୋଟେ ଦେଖମା ବେବି ପିଙ୍କ କଲରରେ, 8200 ଟଙ୍କା। 8200। ଦେଖୁନ୍, ପୁରା ସାଇନିଂ ଯେନ୍ତା ରହୁଛେ, ଆପଣମାନେ ବଲବେ ଇଟା ଫୁଲ୍ ଟିସୁ ହେ। ଏଇଟା ଦେଖମା ପିଓର ପାଟ ଏବେ। ପିଓର ପାଟ। ପିଓର ପାଟ ଦେଖମା। ଏଇଟା ଦେଖୁନ୍, 17,000 ଟଙ୍କା। 17,000 ଟଙ୍କାର ଫୁଲ୍ ମାନେ ଏକ୍ସପେନ୍ସିଭ କଲେକ୍ସନ ମାନେ। ହଁ। ଦେଖୁନ୍, ଦେଖିଲେ, ଆଉ ଇ କଲେକ୍ସନ ଦେଖୁନ୍, ଆରେ ବାହ! 14,500 ଟଙ୍କା। ଇଟା ଆଜ୍ଞା ପହଲା କରି ଦେଖାଲି ଇଟା। ହଁ। 14,500। ହଁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବାନ୍ଧ ଭିତରେ ସପ୍ଟା, ଟୋଟାଲ ବଡିରେ ମିଲନ କାମ ରହୁଛେ। ନେକ୍ସଟ ଦେଖୁନ୍। ଏଇଟା ଗୋଟେ ଦେଖମା, 17,500 ଟଙ୍କା। 17,500। କଲେକ୍ସନ ଦେଖୁନ୍, ଯେନ୍ କିସମେ ହେଇଛେ, ସାଙ୍ଗେ ସାଙ୍ଗ ଉଭି ଯିବା। ଦେଖୁନ୍, ସାଙ୍ଗେ ସାଙ୍ଗ ଘିନି ନେଇଯିବେ। କଲେକ୍ସନ ଯେନ୍ କିସମେ ହେଇଛେ, ନାଇଁ ରହେ, ଘାଏକେ ସୋଲ୍ଡ ଆଉଟ୍ ହେବା। ଦେଖୁନ୍, ଉତ୍କଳ ଲକ୍ଷ୍ମୀ ଶାଢ଼ୀରେ ଯେନ୍ତା ଫୁଲ୍ ଥିସି, ହେନ୍ତା ଫୁଲ୍ ରହୁଛେ। ତେଲିଆ ରୁମାଲ ପ୍ୟାଟର୍ନରେ। ଆଚ୍ଛା, ତେଲିଆ ରୁମାଲ ପ୍ୟାଟର୍ନରେ। 17,500। 17,500 ଟଙ୍କାର କଲେକ୍ସନ ଦେଖୁନ୍। କାଣା କହେମି, ପର୍ପଲରେ ବହୁତ ଗର୍ଜିୟସ୍ ଲାଗୁଛେ। ନେକ୍ସଟ ଦେଖୁନ୍। କଲସ ଡିଜାଇନ। ୱାଓ। ଏଇଟା ବି 17,500। ଦେଖୁନ୍, ପୁରାପୁରି ଶୁଭ ଡିଜାଇନରେ କଲେକ୍ସନ, 17,500 ଆପଣମାନଙ୍କୁ ପଡ଼ବା। ଆଉ ଶାଢ଼ୀର ଲୁକ୍ ପୁରା ଆପଣମାନେ HD ହିସାବେ ଦେଖୁନ୍, କ୍ଲିୟର ହିସାବେ ଦେଖୁଛେ। 16,000 ଟଙ୍କା। 16,000। ୱାଓ, ଦେଖୁନ୍, ପୁରା ଜହ୍ନ ତାରା ଲେଖେ ଚମକୁଛେ କଲେକ୍ସନ। ତାର ବାଦେ ଆର୍ ଗୁଟେ କଲେକ୍ସନ ଆପଣମାନେ ଦେଖବେ ଇହାଦେ। ଏଥି କେନ୍ତା କାମ ରହୁଛେ ଜାନବେ। 20,000। 20,000। ଓ ବାପ ରେ ବାପ, 20,000। 20,000। ଇଥି ଏନ୍ତା ଖାସ୍ କାଣା ଅଛେ ଆଜ୍ଞା? ଇ ଡିଜାଇନ ଲାଗି ବୋଲିକି ରେଟ୍ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଡିଜାଇନ ଲାଗି ବୋଲିକି। ଆଚ୍ଛା, ଆଚ୍ଛା। ଦେଖି ପାରୁଛନ୍, ଷ୍ଟାର ସପ୍ଟା, ଷ୍ଟାର ସପ୍ଟାରେ ଅରିଜିନାଲ ପାଟ। ଆଉ ଦେଖୁନ୍ ଇଟା ଧଡ଼ି। ଏଇଟା ଗୋଟେ ଦେଖମା ତେଲିଆ ରୁମାଲ ଡିଜାଇନରେ। 18,500। ବାପ ରେ ବାପ, 18,500 ଟଙ୍କାର କଲେକ୍ସନ ଦେଖୁନ୍। ଆଉ ଇ ଡିଜାଇନ ତ ଆପଣମାନେ ସମ୍ବଲପୁରୀ ସୂତା ଶାଢ଼ୀ ଦେଖିଥିବେ, ପାଟ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ଗୋଟେ ଦେଖମା 17,500। 17,500, ୱାଓ। ଦେଖୁନ୍, ମସ୍ତ ଲାଗୁଛେ। ମେରୁନରେ ମେହେନ୍ଦି, ମଝି ମଝିରେ ସପ୍ଟା, କୁଠି ଭିତରେ ସପ୍ଟା। ଭାଇ ସାହେବ, ଦେଖୁନ୍। ଏଇଟା ଗୋଟେ ଡିଜାଇନ ଦେଖୁନ୍, ହ୍ୱାଇଟରେ, 16,500। ହ୍ୱାଇଟରେ ରୟାଲ ବ୍ଲୁ, 16,500। 16,500 ଦେଖୁନ୍। ବ୍ୟୁଟିଫୁଲ ହେଇଛେ। ଥରେ ଆପଣମାନେ ମନ ଧ୍ୟାନ ଦେଇକିରି ଦେଖୁନ୍। ଆଉ କାଁ ବୋଲସନ୍ ଯେ ଅନ୍ଦାଜ ଲଗୁନ୍, ଇ ଶାଢ଼ୀ ପିନ୍ଧା ପରେ ଆପଣ କେତେ ବ୍ୟୁଟିଫୁଲ ଲାଗବେ। ବହୁତ ସୁନ୍ଦର ଭେରାଇଟି ଦେଖାଲେ। ଆଉ ଇ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖମା 12,000 ଟଙ୍କା। ବ୍ଲାକ୍ ବଡିରେ ପୁତଲି ପ୍ୟାଟର୍ନ ରହୁଛେ। 12,000 ମାତ୍ର। ମାତ୍ର 12,000। 12,000। ଆଚ୍ଛା ଆଜ୍ଞା, ପ୍ରାଇସଟା ଡ୍ରପ୍ ହେଲା ଲେଖେ ଲାଗୁଛେ, ଇଟା କାଣା ମିକ୍ସ ହେ? ନା, ପିଓର ପାଟ। ଇଟା ପିଓର ପାଟ ହେ? ପିଓର ପାଟ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଧଡ଼ି ଆଉ ଇ ଦେଖୁନ୍ କୁମ୍ଭ ଫେରା ରହୁଛେ। ଏଇଟା ଗୋଟେ ଦେଖମା, ବହୁତ ସୁନ୍ଦର କଲେକ୍ସନ। 15,300 ଟଙ୍କା। ୱାଓ, ଲେମନ ୟେଲୋ ଆଉ ଗ୍ରୀନରେ ଦେଖୁନ୍ କଲେକ୍ସନ କେତେ ସୁନ୍ଦର ହେଇଛେ। ବଢ଼ିଆ, ବଢ଼ିଆ। ଏଇଟା ଦେଖୁନ୍ ଗଛ ଆଉ ଇନେ ବୁଢ଼ା ବୁଢ଼ୀ ରହୁଛନ୍। ଡିଜାଇନର କଲେକ୍ସନଟେ ଦେଖମା, 18,300। 18,300। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କାଣା ଗୁଟେ ଲେଖା ରହୁଛେ ଆଜ୍ଞା? ହଁ, ଏଇଟା ସବୁ ଟାଇପର ଚଢ଼େଇ ଅଛନ୍। ଆଚ୍ଛା, ଆଚ୍ଛା। ଆଉ ଦେଖୁନ୍, ମାନେ ଏଇଟା ସ୍ୱାଲୋ, ପେକର, କ୍ରାଉ, ପ୍ୟାରଟ, ଆଉ ସବୁ ପକ୍ଷୀର ଏନ୍ତା ନାଁ ରହୁଛେ, ତାଙ୍କର ଡିଜାଇନ ରହୁଛେ, ପତର ରହୁଛେ। ଏଇଟା ଗୁଟେ ଦେଖମା 16,800। 16,800। କଲେକ୍ସନ। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ ଆଜ୍ଞା ଘରେ ଦେଖଉଛନ୍। କାଣା ଡିଜାଇନ ଅଛେ ଦେଖୁନ୍, ଏଇଟା ବ୍ଲାଉଜରେ। ବ୍ଲାଉଜ ପିସ୍‌ର। ଏନ୍ତା ଏନ୍ତା ଡିଜାଇନ କଲେକ୍ସନ ଆପଣମାନଙ୍କୁ କେନ୍ସି ଠାନେ ସହଜେ ଦେଖବାକେ ନାଇଁ ମିଲେ। ତାରପରେ ଏଇଟା ଗୁଟେ ଦେଖମା, ହାତ ଫେରା। ଆଚ୍ଛା, ହାତ ଫେରା। ହଁ। ମାନେ ଦେଖୁନ୍, ଇ ଯେନ୍ କୁମ୍ଭର ଗୁଟେ ଗୁଟେ ବିଟ୍, ଗୁଟେ ଗୁଟେ ସୂତାରେ ମାନେ କାମ ଦିଆ ହେଇଛେ, ଦେଖୁନ୍, ମାନେ। ଇତାର ଆଞ୍ଚଲଟା ଦେଖମା, ଜାନି ହେବା। ଇତାର ଦାମ ଆସବା 14,000। ଯେନ୍ଟା ପୋଡ଼ା 14,000 ବି କହେସନ୍। ଆଚ୍ଛା। ଦେଖୁନ୍, ଏନ୍ତା ଫେରା ମାନେ ତ ସବୁ ତ ହାତେ ହିଁ ହେସି, ଲେକିନ୍ ଏଇଟା ଗୁଟେ ଗୁଟେ ସୂତାରେ ଏଇଟା କାମ ହେଇଛେ। ହାତେ ହାତେ ଗୁଟେ ଗୁଟେ ସୂତା ଦିଆ ହେଇ କାମ କରାହେଇଛେ। ହେଥିର୍ ଲାଗି କୁମ୍ଭଟା କି କ୍ଲିୟର ଲାଗୁଛେ। 17,500। 17,500। ଦେଖୁନ୍ କଲେକ୍ସନ। 17,500 ରହେବା। ଭାଇ, ତାଗଡ଼ା ତାଗଡ଼ା କଲେକ୍ସନ ମାନେ ହେଇଛେ। ଏଇଟା ଗୋଟେ ଦେଖମା, ଏଟା ବି ଦାମ ଆସବା 17,500। 17,500 ଟଙ୍କା। ତ ଗଲା ହପ୍ତାରେ ଆଜ୍ଞା ଆମେ ଆପଣଙ୍କୁ ଗୋଟେ ପାଟଟେ ନେଇଥିଲି, ବହୁତ ତାରିଫ ହେଲା, ବହୁତ ପସନ୍ଦ ପ୍ରଶଂସା କଲେ। ଆଉ କେନ୍ ପାଟ ଏ ଆପଣମାନେ ଜାନି ପାରବେ, ଗୁଟେ ରିଲ୍ସଟେ ଛାଡ଼ିଛେ, ସେ ତାର ଲିଙ୍କ ମୁଇଁ ଆପଣଙ୍କୁ ଦେଇଦେମି, ଦେଖିଦେବେ। ମୋର ୱାଇଫ ନିଜେ ବ୍ୟବହାର କରିଛନ୍। ଇଟା କେତେ? 15,000। 15,000 ଟଙ୍କା। ଦେଖୁନ୍, 15,000 ଟଙ୍କା ଆପଣମାନଙ୍କୁ ପଡ଼ବା। ଏଇଟା ଗୋଟେ ଦେଖମା, 15,500 ଟଙ୍କା। 15,500। ଭାଇ, କାମ ଦେଖି ପାରୁଛନ୍ କେନ୍ତା ରହୁଛେ। ଇ ତଲର ଶାଢ଼ୀଟା ଆପଣମାନେ ନୋଟିସ୍ କରି ପାରଲେ କି ନି? ଆପଣମାନେ ଆଉ ଥରେ ଦେଖୁନ୍, ଦେଖୁନ୍, ଡବଲ ଡବଲ ମୟୂରୀ ସାଙ୍ଗେ ଟେରାକୋଟା, ପୁରା ଦିହି ସାରା କାମ ଏନ୍ତି ହିଁ ରହେବା। ବହୁତ ବଢ଼ିଆ ଡିଜାଇନ ଉପରେ କଲେକ୍ସନ ଦେଖେଇଛନ୍। ବହୁତ ବଢ଼ିଆ ଡିଜାଇନର କଲେକ୍ସନଟେ। 17,800 ଟଙ୍କା। 17,800। 800 ଟଙ୍କା। ଦେଖି ପାରୁଛନ୍। ତ ଆପଣମାନେ ଆସୁନ୍, ନିଜର ନାନୀ, ବହେନ, ମା, ମଉସୀ, ବାଇ, ୱାଇଫ ଲାଗି ଘିନି ନେଇଯାଉନ୍। ବହୁତ ସୁନ୍ଦର ସୁନ୍ଦର କଲେକ୍ସନ। 16,000। କ୍ୱାଲିଟି ଉପରେ, ତାର ସାଙ୍ଗେ ହୋଲସେଲ ଦାମରେ। ଦେଖୁନ୍, ଇ ସବୁ ହୋଲସେଲ ପ୍ରାଇସ୍ କଲେକ୍ସନ ହେ, ରିଟେଲର ପ୍ରାଇସ୍ କଲେକ୍ସନ ନୁହେଁ। ଦେଖୁନ୍। ଏଇଟା ଗୋଟେ ଆସବା ପୁରା ଉଆଁସ ଡିଜାଇନରେ, 17,000। ପୁରା ଉଆଁସ, ଅଧା ନାଇଁ ଆଜ୍ଞା। ପୁରା ଉଆଁସ। ଦେଖୁନ୍, ପୁରା ଉଆଁସ ଡିଜାଇନରେ ଅରିଜିନାଲ ପାଟ କଲେକ୍ସନ ଦେଖି ପାରୁଛନ୍ ଫୁଲ୍ ସ୍କ୍ରିନରେ। ଦେଖୁନ୍, ଆର୍ ଗୁଟେ ଭେରାଇଟି, କାରଣ ଏଟା ମେରୁନରେ ବ୍ଲୁ ଅଛେ। ଏଇଟା ଦେଖମା, 16,500। 16,500 ଟଙ୍କା ରହେବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍ ଭାଇ। ଇଟା ତ କାଏଁ ପିଙ୍କ ବଲମା, ଲାଇଟ୍ ପିଙ୍କରେ ଗ୍ରୀନ୍, ବେବି ପିଙ୍କ। ହଁ, ବେବି ପିଙ୍କରେ ଗ୍ରୀନ୍ ଅଛି। 16,500 ଆଜ୍ଞା। 16,500। ବହୁତ ସୁନ୍ଦର ଲାଗୁଛେ, ବାନ୍ଧରେ ସପ୍ତା ପଡ଼ିଛେ। ଆଉ ଦେଖୁନ୍, ହାଫ୍ ହାଫ୍ ହିସାବେ ରହୁଛେ। ଏଇଟା ଦେଖମା, ହାଫ୍ ଟିସୁ ଦେଖୁନ୍। 23,500, ଏକ୍ସକ୍ଲୁସିଭ। ଆଚ୍ଛା, exclusive half tissue. Half tissue. ଦେଖୁନ୍। 23,500। 23,500 ଟଙ୍କା। ଆଞ୍ଚଲଟା ଟିସୁ ଅଛି। ଦେଖୁନ୍, ବର୍ଡରଟା ଆଉ ଆଞ୍ଚଲଟା ଫୁଲ୍ ଟିସୁ, ଅରିଜିନାଲ ଟିସୁରେ ଆଏବା, ଖାଲି ଇ ବଡି ପାର୍ଟଟା ଅରିଜିନାଲ ପାଟରେ ରହେବା। ଦେଖଲେ? ଏଇଟା ଆସବା 23,000। 23,000 ଟଙ୍କା। 23,000। ଦେଖୁନ୍, ମିଲନରେ କାମ ରହୁଛେ, ହାଫ୍ ଟିସୁ କଲେକ୍ସନ। ଦେଖୁନ୍, ମହୁଲ ବେଟା ଆଞ୍ଚଲ। ମହୁଲ ବେଟା ଆଞ୍ଚଲ। ଦେଖି ପାରୁଛନ୍, ମାନେ କେତେ, ମାନେ ନାମୀ ଦାମୀ ୱାର୍କ ଦିଆ ହେଇଛେ, ଆପଣମାନେ ଜାନି ପାରୁଛନ୍। ଆର୍ ଇଟା ଇ କଲେକ୍ସନ ଆମେ ଦେଖମା। ଆଉ ଦାମ ଜାନମା ଆଜ୍ଞା ଘର କେତେ ରହୁଛେ। ଦେଖୁନ୍, ମେରୁନରେ ରେଡ୍। ଏଇଟା ଆସବା 18,800 ଟଙ୍କା। 18,800 ଟଙ୍କା। ଦେଖୁନ୍, ଭିଡିଓକେ ସ୍କିପ୍ କରବେ, ଭିଡିଓକେ ଛାଡ଼ିକି ଯିବେ, କିଛି ବି ଜାନି ନାଇଁ ପାରନ୍। ଆଜ୍ଞା, ଇ ଶାଢ଼ୀର ବଡି ପାର୍ଟଟା ପଲଟି କରିଦେବେ ତ, ଇ ଯେନ୍ ପହଲା ଆଗଟା ଦେଖାଲେ, ଟିକେ ଜାନି ନାଇଁ ହେଲା। ଦେଖୁନ୍, ବଡି ପାର୍ଟଟା ଦେଖଲେ ଆମକୁ ଡିଜାଇନଟା ଜଣା ପଡ଼ବା। ଦେଖୁନ୍, ଇ କଲେକ୍ସନ ଆପଣମାନକୁ କେତେ ପଡ଼ବା, ଆଜ୍ଞା କରି କ୍ଲିୟର କରି ସାରିଛନ୍। ନେକ୍ସଟ ଦେଖୁନ୍। 19,500। 19,500 ଟଙ୍କା। ଏଇଟା ଅଛେ, ବ୍ଲାଉଜ ୱାର୍କରେ ଅଛେ। Work, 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 work. ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଆପଣମାନକୁ ମିଲୁଛେ ହାଫ୍ ଟିସୁ କଲେକ୍ସନ। ଆର୍ ଇତାର ଧଡ଼ି ଆପଣମାନେ ଦେଖୁନ୍, ଅରିଜିନାଲ ଟିସୁ ଧଡ଼ି ଦେଖଲେ। ଏଇଟା ଗୁଟେ ଆସବା 18,000 ଟଙ୍କା। 18,000। ୱାଓ। 18,000। ଦେଖୁନ୍, ବେବି ପିଙ୍କରେ ଗ୍ରୀନ୍ ଦେଖି ପାରୁଛନ୍। ଅଲ୍ ବଡିରେ ରହୁଛେ ଟ୍ରେଡିଶନାଲ ୱାର୍କ, ସମ୍ବଲପୁରୀ ଟ୍ରେଡିଶନାଲ ୱାର୍କ, ଯେନ୍ଟା କି ଫୁଲ୍ଲି ହ୍ୟାଣ୍ଡମେଡ୍ ହେ। ନେକ୍ସଟ ଦେଖୁନ୍। ଏଇଟା ଗୁଟେ ଦେଖମା 17,500 ଟଙ୍କା। ଗୁଟେ ୟୁନିକ୍ କଲର କମ୍ବିନେସନ ଉପରେ ଆଜ୍ଞା ଘରେ ଦେଖେଇଛନ୍। ଦେଖୁନ୍। 17,500। 17,500। ଧଡ଼ିଟା ରହୁଛେ ରାନୀ କଲରରେ, ଆଉ ବଡିଟା ରହୁଛେ ରୟାଲ ବ୍ଲୁରେ। ଆଉ ଇଟା ଗୁଟେ ମାନେ କାଁ ବୋଲସନ୍ ସେ କନିଆରୀ ଫୁଲ୍ ନା କାଏଁ ଫୁଲ୍ ବୋଲସନ୍, ହେନ୍ତା ଟାଇପର ହେଇଛେ। ଏଇଟା ଗୁଟେ ଦେଖମା 19,500। ଇଟା ଆଜ୍ଞା ଗ୍ରୀନ୍ କହେମା କି ରାମା ଗ୍ରୀନ୍ କହେମା? ଏଇଟା ରାମା ଗ୍ରୀନ୍ ଅଛେ, ଡିଜାଇନର ଏଇଟା। ଆଚ୍ଛା, ଇଟା ଡିଜାଇନର ହେ। ଏଇଟା ହଉଛେ ବଡିଟା। ଆଉ ଏଇଟା ଦେଖମା ତାର ବ୍ଲାଉଜର ୱାର୍କ। ୱାର୍କ। ଦେଖି ପାରୁଛନ୍ ନା କେନ୍ତା କଲେକ୍ସନ ରହୁଛେ ଆଜ୍ଞାକର। ଆପଣମାନେ ଆଏଁଖ ଲୁମି କରି ବି ନେବେ, ନିଜେ ବ୍ୟବହାର କରବେ କି କାହାକେ ବ୍ୟବହାର କରବା ଲାଗି ଦଉନ୍, କେହେ ବି ବାଉନି ନାଇଁ ପାରନ୍, ସବ୍ ତାରିଫ କରୁଥିବେ କେନୁ ଘିନି ଆନଲେ ବୋଲି। 20,500। 20,500। ଆଚ୍ଛା, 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 ଆଜ୍ଞା, ଏଟା ଗୋଟେ ବଢ଼ିଆ କନସେପ୍ଟରେ ୱାର୍କ ହେଇଛେ। ଏଟା ଦେଖୁନ୍, ଏଟା ବ୍ଲାଉଜରେ ବି ୱାର୍କ ହେଇଛେ ଆଉ ବହୁତ ବଢ଼ିଆ କଲରଟେ ବି। ଦେଖୁନ୍, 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 ମାନେ ଦେଖୁନ୍, ଆନିମାଲ ରହୁଛେ ଆଉ ନର୍ତ୍ତକୀ ମାନେ ରହୁଛନ୍। ନେକ୍ସଟ କଲେକ୍ସନ ଦେଖୁନ୍, ଆପଣମାନେ ପୁରା କାମ ଶୁନଛି ଫ୍ରିଜ ହେଇଯିବେ। ଦେଖୁନ୍। 24,000 ଟଙ୍କା। ଆର୍ ଟୁଣ ନାଇଁ ଫିଟେ ଇ କଲେକ୍ସନ ଦେଖଲା ପରେ। 24,000 କେତେ ବୋଇଲେ? 24,000 ଏଟା। 24,000 ଏକ୍ସକ୍ଲୁସିଭ କଲେକ୍ସନ ମାନେ ଦେଖୁନ୍, ସେଟା ବି ହୋଲସେଲ ପ୍ରାଇସରେ। ଦେଖୁନ୍, exclusive half tissue collection wholesale ପ୍ରାଇସରେ। ଦେଖି ପାରୁଛନ୍ ଲୁକ୍ କେନ୍ତା ଆସୁଛେ। ମିନି ବୁଟିରେ ହାଫ ଟିସୁ। ବାକି ଆଜ୍ଞା, ଇଟା କାଏଁ କଲର୍ ଏଇଟା? ପୁରା ଡିଫରେଣ୍ଟ କଲର୍। ପୁରା ଡିଫରେଣ୍ଟ କଲର୍ ନାଇଁ? ହଁ, 12,500। 12,500 ଟଙ୍କାରେ, ମାନେ ଦେଖୁନ୍, ମାନେ ଜହ୍ନ ତାରା ଲେଖେଁ ଚମକୁଛେ, ମାନେ ହାଫ୍ ଟିସୁ। ଇଟା ଦେଖମା, ଇଟା ବି 12,500। 12,500। 12,500। ପ୍ୟାରଟ୍ ଗ୍ରୀନ୍, ଦେଖୁନ୍, ପ୍ୟାରଟ୍ ଗ୍ରୀନ୍ରେ ହାଫ୍ ଟିସୁ 12,500 ଆପଣଙ୍କୁ ପଡ଼ିଯିବା। ତ ମତେ ଦେଖମା ତାର କଲର୍। ଏ ଦେଖୁନ୍। 12,500। 12,500। କଲର୍ ଭେରିଏଣ୍ଟ ମାନେ ସବୁ ଦେଖୁନ୍, ଆପଣମାନଙ୍କର ଆଖି ସାମ୍ନାରେ ଅଛେ। ବହୁତ କଲର୍ ଆସବା ମିନି ବୁଟିରେ। ତାରପରେ ଇହା ଦେଖମା ଆମେ ଫୁଲ୍ ଟିସୁ। ଫୁଲ୍ ଟିସୁ। ଫୁଲ୍ ଟିସୁ ଦେଖମା। ଫୁଲ୍ ଟିସୁ, ଆଜିର କଲେକ୍ସନ୍ ଆଜ୍ଞା କେତେ ଉଞ୍ଚା ତକ୍ ଯିବା ଆଜିର କଲେକ୍ସନ୍? ଫୁଲ୍ ଟିସୁ ଆମେ ଦେଖମା ହେନ୍ତା 30,000 ଭିତରେ ଦେଖମା। ଆଚ୍ଛା, ଆଚ୍ଛା। ଦେଖୁନ୍, ଯଦି ଆପଣମାନେ ଆଜ୍ଞା କୋନୁ ନେବେ ଫୁଲ୍ ଟିସୁ, 50,000, 60,000 ତକ୍ ବି ପାଇଯିବେ। ଦେଖୁନ୍ କଲେକ୍ସନ୍। ଇଟା ଦେଖମା 22,000। 22,000। ଯେନ୍ ଶାଢ଼ୀ ଆଜ୍ଞା କନେ 50,000, 60,000 ପଡୁଛେ, ଆପଣମାନେ ଦୁସରା ଠାନୁ ନେବେ ତ ଲାଖେ ଟଙ୍କାରୁ କମ୍ ନାଇଁ ପଡ଼େ। ଦେଖୁନ୍, ସେ ସବୁ କଲେକ୍ସନ୍ ଆପଣମାନେ ଇନୁ ନେଇକରି ଯାଇପାରବେ। ଇଟା ଗୁଟେ ଦେଖମା 27,800। 27,800 ଟଙ୍କା। ଡିଜାଇନର ଫୁଲ୍ ଟିସୁ। ଡିଜାଇନର ଫୁଲ୍ ଟିସୁ। ଏଇଟା ହଉଛେ ବଡିଟା। ଏଇଟା ହଉଛେ ତାର ବ୍ଲାଉଜ। ଆମେ ପହଞ୍ଚି ଯାଇଛୁ ସମ୍ବଲପୁରର ସମ୍ବଲପୁରୀ ପାଟ ଶାଢ଼ୀର ମହାସାଗରକେ, ପୁରା ମହାଗୁଦାମକେ, ପୁରା ହୋଲସେଲ ଗୁଦାମକେ। ଦେଖୁନ୍ ଭେରାଇଟି। ଏଇଟା ଦେଖମା 21,000 ଟଙ୍କା। 21,000 ଟଙ୍କା। ଦେଖିପାରୁଛନ୍ କେନ୍ତା ଲାଗୁଛେ? ୱାଓ, ଗୁଟେ ୟୁନିକ୍ ପର୍ପଲ ବଡି କଲର ରହୁଛେ, ଦେଖିପାରୁଛନ୍ ପୁରା ସାଇନିଂ ରହୁଛେ। ଦେଖୁନ୍ ଫୁଲ୍ ସ୍କ୍ରିନ୍ରେ ସ୍ଲୋ ମୋସନ୍ରେ। ଆଉ ଆଜ୍ଞାକର ଖାଲି ପାଟର ଷ୍ଟକ୍ ଦେଖୁନ୍ କେତେ ରହୁଛେ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ସାତଟା ଆଲମାରିରେ ପାଟ, ତାର ବାଦେ ଆଉ ବି ସିକ୍ରେଟ୍ ଜାଗାରେ ପାଟ ରହୁଛେ। ଦେଖୁନ୍। ଫୁଲ୍ ଟିସୁ। ଇଟା ତ ଆଜ୍ଞା ଆପ୍ରକ୍ସ 30K ହେଇଯିବା ବାଗିର୍ ଲାଗୁଛେ ମୋର୍ ହିସାବେ। ବତେଇ ଦଉଛେ। ସଠିକ୍ କେତେ ରହେବା? 25,300। 25,300। ଦେଖି ପାରୁଛନ୍ କେନ୍ତା କଲେକ୍ସନ୍ ହେଇଛେ। ଆପଣମାନେ ଇନୁ ନେବେ, ଇ ରେଟ୍ରେ ମିଲବା। ଦୁସରା ଠାନକେ ଯଉନ୍, ପକ୍କା କହୁଛେ, ଗ୍ୟାରେଣ୍ଟି ହେ, ଇ ରେଟ୍ରେ ନାଇଁ ମିଲେ। ଦେଖୁନ୍। ବାପରେ ବାପ! 23,500। ମାନେ କେନ୍ତା କେନ୍ତା କଲର୍ ମାନେ ବାହାରୁଛେ କହେଲେ ମୁସ୍କିଲ ଏ, ନା ଧରବାଟା ବି ପୁରା ମୁସ୍କିଲ ହେଇଯାଉଛେ। ଦେଖୁନ୍ ଭେରାଇଟି। ଆର୍ ଇଥି କାମ୍ ଦେଖୁନ୍ କେନ୍ତା ରହୁଛେ, ପୁରା ଟ୍ରେଡିସନାଲ ୱାର୍କ, ମାନେ ଷ୍ଟୋନ୍ରେ ପୁରା ଛେନି ମାର୍ତୁଲ ଧରିକିରି ଡିଜାଇନ କଲା ଲେଖେଁ ଡିଜାଇନ ହେଇଛେ। 23,000। 23,000 ଟଙ୍କା। 23,000। ଦେଖୁନ୍, ବୁନକର ଆଜ୍ଞାକର ମେହନତ ଦେଖୁନ୍, କଲା ଦେଖୁନ୍, ଦିମାଗ ଦେଖୁନ୍, କେତେ ସୁନ୍ଦର ଭାବେ ଦର୍ଶେଇଛନ୍। ଦେଖିପାରୁଛନ୍, ସବୁ ହାତେ ହାତେ ସୂତା ସୂତାରେ କାମ ଦେଇଛନ୍। ଆଉ ପୁରା ଲୁକ୍ ତ ଆପଣମାନେ ଦେଖିପାରୁଛନ୍, ମୁଇଁ ଆଉ କାଣା କହେମି। 24,500। 24,500 ଟଙ୍କା। ଦେଖିପାରୁଛନ୍, ପରଭୁଆ ଡିଜାଇନ ଲେଖେଁ ରହୁଛେ, ବଗ ଟେରାକୋଟା ରହୁଛେ। ଆର୍ ଦେଖୁନ୍, ପୁରା ପୁରି ସେ କାଁ କହେସନ୍ ଯେ ପୁରା ଆଦି ମାନବ ଯୁଗର ଲେଖେଁ ଡିଜାଇନ ରହୁଛେ। ଲାଷ୍ଟ 21,000। 21,000 ଟଙ୍କା। ଆଜିର ପାଟର ଲାଷ୍ଟ କଲେକ୍ସନ୍ ଦେଖୁନ୍, ୱାଓ, ମସ୍ତ ଲାଗଲା। ତ ଆଜ୍ଞା, ଇଟା କେତେ ପଡ଼ବା ଯେ ଆର୍ ଥରେ ପଦେ ଥି କ୍ଲିୟର କରୁନ୍। ଇଟା 21,000 ଲାଷ୍ଟ ପଡ଼ବା। 21,000। 21,000। ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ 21,000 ଟଙ୍କା ପଡ଼ବା। ଭିଡ଼ିଓ ତ ଲମ୍ବା ହେଲାନ। ନେକ୍ସଟ ଭିଡ଼ିଓରେ କେନ୍ତା କଲେକ୍ସନ୍ ହେବା ଆଜ୍ଞା? ନେକ୍ସଟ ଭିଡ଼ିଓରେ ଦେଖାମା କଟନ ଶାଢ଼ୀ ଉପରେ। କଟନ ଶାଢ଼ୀ ଉପରେ କଲେକ୍ସନ୍ ଦେଖମା। ଚଲୋ, ତ ଆପଣଙ୍କୁ ମୁଇଁ ବିଦା ନଉଛେ। ଜୁହାର ଆଜ୍ଞା।